Welcome to Priya Meher Sambalpuri vlog. ନମସ୍ତେ, welcome to another fresh new vlog. So ଆଜି ହେଲା ଆମର୍ ଛାଡ଼ଖାଇ, ନୂଆଖାଇର ନେକ୍ସଟ ଡେ ଥିସି ଛାଡ଼ଖାଇ। ତ ଛାଡ଼ଖାଇରେ ହେସି ସବୁ ନନଭେଜ୍ ଆଇଟମ୍, ଯେନ୍ତା କି ରକ୍ତି, ମଟନ୍, ଦେଶୀ ଚିକେନ୍, ଏସବୁ। ତ ଆଜି ଆମେ ସେ ସବୁ ଭୁଜି କରମୁ। ଆଉ ଫାର୍ଷ୍ଟ ଡେରେ ତ ବଡ଼ବାପା ଘରେ ଖାଏସନ୍, ଆଜି ଆମ ଘରେ ଖାଏବା। ତ ଚାଲୁନ୍ ଆଜି ଡେଟା ଦେଖମା, କିଏ କିଏ ଖାଉଛୁ, କାଣା କରଛୁ, କାଣା କରଛୁ। ତ ଚାଲୁନ୍ ଆଜି ଡେ ଷ୍ଟାର୍ଟ କରମା। ଟିକେ ଟିକେ ଷ୍ଟାର୍ଟ ହେଇଗଲାନ, ମୁଇଁ ଦେଖାବା ଷ୍ଟାର୍ଟ କରଛେଁ। ହେଇଯାଇଛେ, ମିଲ୍କ ବସିଛେ, ସୁଇଟ୍ କର୍ନ ସିଝା ହେଇଛେ। ଏଟା ଟିକେ ବ୍ରେକଫାଷ୍ଟ ଖାଇଦେମା। ମସଲା ବଟା ସରି, ମିଠା ଭାତ କରାହେବା, ପିଠା କଟା ହେଇଛେ। ଭେଣ୍ଡି ଖଟା। ଆଉ ଇ ସାଇଡ୍ରେ ନାନୀ କରଛନ୍ ମିଠା ଭାତ। ସବୁ ଇନ ଡ୍ରାଏ ଫ୍ରୁଟ୍ସ ଇ ସବୁ ଦେଇକିନା ଇନ ଇ ସାଇଡ୍ରେ କରାହଉଛେ ପୁରା ଭର୍ତ୍ତି ମିଠା ଭାତ, ବିକଜ୍ ଇନ ମିଠା ଭାତ ଆଉ ମଟନ୍ କରାହେସି ସେଥିର୍ଲାଗି। ହଁ, ଏଇ କୁନୁର ବର୍ଥଡେ ତ ଇଭିନିଂରେ ସେଥିର୍ ବି ସ୍ପେଶାଲ ହେବା, ତ ଦେଖମା। ଇନ ଆମର୍ ଭେଣ୍ଡିକେ ମାନେ କାଣା କି ତେତୋଲରେ କରାହେସି, ଆଉ ଏଟା ମଟନ୍ ରେଡ଼ି ଅନା ହେଇଛେ, ବସ୍ ଭେଣ୍ଡି ହେଇଯାଉଛି ଫ୍ରାଏ। ଦେନ୍ ଏଟା ହେଲା ପନିର ଲାଗି ସବୁ ମୁଇଁ ରେଡ଼ି କରିନଉଛେଁ। ରକ୍ତି ଲାଗି ପାନି ଫାନି ଗରମ ହେଇଛେ। ବାବୁ ବର୍ଥଡେ ବୟ ସୁଇଟ୍ କର୍ନ ଖାଉଛନ୍। ସବୁ ରକ୍ତିର ରେଡ଼ି ହଉଛେ। ମଟନ୍ ଟିକେ କାଣା ନର୍ମାଲ ଛୋଟ ଜିନିଷ ଫ୍ରାଏ କରାହେବା। ଏଟା ହେଇଛେ ପନିର। ଚୁଙ୍ଗୁଡୁ। ଝାରସୁଗୁଡ଼ିଆ ମଟନ୍ ଆଜି ହଉଛେ। ମସଲା ଟିକେ। ବଡ଼ାପାକେ ନେଇ ଦିଅ। ଖେଇଦେଲନ କି? ଆର୍ ଟିକେ ଖେଇଦେ, ଏବେ ସିଝିଛି। ଖେଇଦେ, ଏନେ, ଏନେ ଟିକେ ଦେ। ହଁ। ନିଅ ହୋ ଗୋଟେ, ଗୋଟେ। ହଁ, ମାଙ୍ଗନି କେଁ? ବେଶୀ ନାଇଁ କେଁ? ମତେ ହାର୍ଡ ବାଲା। ମତେ ହାର୍ଡ ବାଲା। ଓଇ, ତୋକେ ହାର୍ଡ ବାଲା। ଭେଜ୍ ହିଁ ନାଇଁ ଖାଏ, କାଏଁ ଯେ ଟ୍ୟୁଜଡେ ବି ନାଇଁ ଖାଏ, ତ ମୋର୍ ଲାଗି ଟିକେ ଟିକେ ରଖି, ତାପରେ ଦେଖମା କେନ୍ତା ହେଇଛେ ତାଙ୍କେ। ଆଚ୍ଛା, ଦେ ଦେ। ଗୋଟେ। ଏ ଦେ। କୁନୁ ବାବୁ, ବର୍ଥଡେ ବୟକେ ଗୋଟେ ଦେଇ ଦିଅ। ଚାଲୁଛି, ଚାଲ, ଦେଖମା। କାଣା ଖାଉଛ? କାଣା ଖାଉଛ? ଓ।